ଇଟା ତ ହେଲା ଗୋ। ହଁ। ଆର୍ ଗୁଟା ପଚରାମି ତାଲି। ମା ହଁ ବଲ। ହଁ। ତୋର ନେ ସବୁ ହିସାବ ଅଛେ ବଲ। ଆର୍ କାହାର ନ ସେ ଥିବା? ଆଚ୍ଛା ରେ ସିକ୍ୟୁରିଟି। ମାମୁ ଗୋ। କାଣା ପଚରାମି ଜାନିଛ? କହିଦିଅ। ମାମୁ ଗୋ। ହଁ। ଇ ଉଇଲ୍ ଆଉ ଲେସୁନ ଗୋ, ତାର ଜନ୍ମ ଟିକେ ମୋର୍ ଦାଦା କହେବା। ଆର୍ ଗୁଟେ କଥା ଗୋ, ଇ ଶିକା ଝୁରି ସିନା ଆଇଁଷ ହେଲା ଗୋ, ଇ ଲେସୁନ ଆର୍ ପିଆଜ କେନ୍ତା କରି ଆଇଁଷ ହେଲା ଯେ ମୋର୍ ଦାଦା ଟିକେ ବୁଝେଇ କରି କହେବା ଗୋ। ଯେ ର ତ, ଇ ଖାଲି ମାଂସରେ ପାଏନ୍ ଟିକେ ଦେଲେ ଝୁଡ଼କ କଚୁ ହେବା। ହଁ। ଲେସୁନ ଆର୍ ପିଆଜ ଅଦା ଉଦି କରି ଦେଲେ ଟିକେ ବହଲିଆ ହେବା। ବହଲିଆ ହେବା। ସେଥିର୍ ଲାଗି ତାର ସାଙ୍ଗେ ଦୁଇ ଜଣ ଯୁଡ଼ି ହେଲେ। ମୁଇଁ ହେନ୍ତା ବୋଲି କରି ନି କହି। ହଁ, ହଁ। ହେଟା ତ ସବୁଥି ଲାଗୁଛେ ଗୋ। କେନ୍ତା କରି ଆଇଁଷ ହେଲା ମତେ ବୁଝେଇ କରି କହ। ହେନ୍ତା କେଁ? ହଁ, ହଁ। ଆରେ ଶୁଣ କହୁଛେ ଲେସୁନର ଜନ୍ମ ସମାଚାର ଗୋ। ଏ ମୋର୍ ଫୁଲେଇ ରାଧା, ମୋର୍ ଫୁଲେଇ ରାଧା, ମୋର୍ ଗଲାର ହାର। ଏ ମୋର୍ ଗେଲେଇ ରାଧା, ମୋର୍ ଗଲାର ହାର। ଏ ଶୁଣ କହୁଛେ ଲେସୁନର ଜନ୍ମ ସମାଚାର ଗୋ। ହେ ମୋର୍ ସୁରୁ ନାନୀ, ଗେଲେଇ ନାନୀ, ହେ ମୋର୍ କୁଟିଲା ରେ ମୋର୍ ଗୁଭା ମନ୍ଦାର। ହଏ ହୋ ଆଜ୍ଞା, ଆଗୋ ଲେସୁନ ପିଆଜ କେନ୍ତା ଆଇଁଷ ହଇଲା, ଏ ସଭା ମଧ୍ୟରେ ମୁଇଁ କହିଦେବି ଭଲା। ଆହା, ମାତା ପିତା ନାମ ତାର କହିବି ସଭାର ଗୋ। ମୋର୍ ଗେଲେଇ ନନୀ, ମୋର୍ ଫୁଲେଇ ନନୀ, ମୋର୍ ଗୁଭା ମନ୍ଦାର। ଆଗୋ ମାଲି ସୁମାଲି ନାମନ ଦୁଇଟି ଅସୁର, ଆର୍ ଦୁଇଟି ଝିଅ ତାଙ୍କର ଅତ୍ୟନ୍ତ ସୁନ୍ଦର। ପ୍ରେମ ସେ। ହଁ, ମାଲି ଦୈତ୍ୟର ଦୁହିତା ସେ ସିଂହିକା ସତୀ, ଫାଲ୍ଗୁନ ଶୁକ୍ଳ ପଞ୍ଚମୀ ହେଲା ରଜବତୀ। ଆର୍ ସ୍ନାନ କରି ଗଲା ବାଲି ସିନ୍ଧୁ ନଦୀ ତୀର ଗୋ। ମୋର୍ ସୁନ୍ଦରୀ ରାଧା ମୋର୍ ଗଲାର ହାର, ମୋର୍ ଫୁଲେଇ ରାଧା ମୋର୍ ଗଲାର ହାର। ହେ ଆଜ୍ଞା, କାଣା ଅଛେ ଜାନିଛ? ଅଛେ। ଆଗୋ ଲଗ୍ନ ହୋଇଣ ବାଲି ଜଳ ସ୍ନାନ କଲା, ନଦୀ କୂଳ ଆକାଶର ସଙ୍ଗେ ପ୍ରେମ କଲା। ଆର୍ ଧୀରେ ଧୀରେ ଘରକୁ ଯେ ଫେରି ଆସେ ସତୀ, ପଥ ଗାଲି ଭେଟିଲେ ଦକ୍ଷ ପ୍ରଜାପତି। ଆର୍ ଦକ୍ଷ ପ୍ରଜାପତି ସାଙ୍ଗେ କରିଲା ଶୃଙ୍ଗାର ଗୋ। ମୋର୍ ଗେଲେଇ ରାଧା ମୋର୍ ଗଲାର ହାର, ମୋର୍ ଫୁଲେଇ ରାଧା ମୋର୍ ଗଲାର ହାର। ଦୁହିଙ୍କର ବ୍ରହ୍ମା ତାର ଗର୍ଭରେ ରହିଲା। ଆର୍ ସୁନ୍ଦର ଭାବରେ ପୁତ୍ର ଜନମ ହୋଇଲା। ଆର୍ ବିକଟାଳ ରୂପ ତାର ମାୟାବୀ ଅସୁର। ଆର୍ ସ୍ୱରଭାନୁ ବୋଲି କରି ନାମ ଅଟେ ତାର। ଯେନ୍ ଛୁଆଟା ଜନ୍ମ ହେଲା ଦିଙ୍କର ବ୍ରହ୍ମରୁ, ସେ ଛୁଆର ନାଁ କାଣା ଜାଣିଛ ଆଜ୍ଞା? ଆଜ୍ଞା, ସ୍ୱରଭାନୁ ବୋଲି କରି ନାମ ଅଟେ ତାର। ଆର୍ ସ୍ୱରଭାନୁ ବୋଲି କରି ନାମ ଅଟେ ତାର ଗୋ। ସୁନ୍ଦର ରାଧା ମୋର ଗଲାର ହାର, ମୋର ଗେଲେଇ ରାଧା ମୋର ଗୁଭା ମନ୍ଦାର। ସେ ମୋର ମା ଜଣେ ଆସି କଳାର ସମ୍ମାନ ରଖି ରାଧା କୋଳରେ ଚନ୍ଦ୍ରସେନାକୁ 40 ଟଙ୍କା ପୁରସ୍କୃତ କରୁଛନ୍ତି। ଭଗବାନ ମଙ୍ଗଳ କରନ୍ତୁ, ବୋଲାନ୍ତି କି ବାହାର। ହରି ବୋଲ। ଆର୍ ତାଙ୍କର ଆଶୀର୍ବାଦ ସଦା ସର୍ବଦା ଆମର ଉପରେ ରହୁ, ବୋଲାନ୍ତି କି ବାହାର। ହରି ବୋଲ। ଜୟ ମା ଦକ୍ଷିଣ କାଳୀ, ମା ତାରିଣୀ, ମେଟାକାନୀ ସଦା ସର୍ବଦା ଗଣ୍ଡେ ଘୋଡ଼େ ରଖିଥାନ୍ତି, ବୋଲାନ୍ତି କି ବାହାର। ହରି ବୋଲ। ତାପରେ କାଣା ହେଲା ଜାଣିଛ? ଆଗୋ ଦେବ ଦାନବ ମିଶିଣ ସମୁଦ୍ର ମନ୍ଥିଲେ, ଅନେକ ପ୍ରକାର ଦ୍ରବ୍ୟ ବାହାର ହୋଇଲେ। ଅମୃତ ବାଣ୍ଟିଲେ ପ୍ରଭୁ ମୋହିନୀ ରୂପର ଗୋ। ଶୁନ ଗୋ ରାଧା ମୋର ଗଲାର ହାର। ସାଉତେ, ଯେତେବେଲେ ଅସୁର ଆର୍ ଦେବତା ମାନେ ମିଶିକରି ସମୁଦ୍ର ମନ୍ଥନ କରିଥିଲେ, ଆଚ୍ଛା, ଆଚ୍ଛା। ସେଇ ଜାଗାରେ ଅନେକ ପ୍ରକାର ଦ୍ରବ୍ୟ ବାହାରିଥିଲା। ହଁ, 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 ହଁ। ଲାଷ୍ଟ କେ ବାହାରିଥିଲା, ହଁ, ହଁ। ବିଷ ବାହାରିଥିଲା। ଆଚ୍ଛା, ଆଚ୍ଛା। ଅମୃତ ପରେ ବିଷ। ଯେତେବେଲେ ବିଷ ବାହାରିଗଲା ଲାଷ୍ଟ କେ, ସ୍ୱୟଂ ବିଷ୍ଣୁ ଲକ୍ଷ୍ମୀ ରୂପ ଧାରଣ କରିକରି, ଆଚ୍ଛା, ଆଚ୍ଛା। ବାହାରି ପଡିଲେ ବାବୁ। ହଁ, ହଁ। ଏଟା ତ ଯେନ୍ତା ହେଲେ ଝଗଡ଼ା ହେବେ ବଏଲେ। ହଁ। ଆର୍ ସେ ଜାଗାନେ ବିଷଟା ଦେଲେ ଅସୁର ମାନକୁ, ଆଚ୍ଛା, ଆଚ୍ଛା। ଆର୍ ଅମୃତ ଦେଲେ ଦେବତା ମାନକୁ। ହଁ, ହଁ, ହଁ। ଆଗୋ ଚନ୍ଦ୍ର ସୂର୍ଯ୍ୟ ମଧ୍ୟେ ସ୍ୱରଭାନୁ ବସିଥିଲା। ଯେନ୍ ଛୁଆଟା, ଯେନ୍ ଅସୁର ଛୁଆ ଜନ୍ମ ହେଇଥିଲା। ହଁ, ହଁ। ସେ ସମୟ ଏଇଟା ପଡିଲା ରେ ବାବୁ। ଆଚ୍ଛା, ଆଗୋ ଚନ୍ଦ୍ର ସୂର୍ଯ୍ୟ ମଧ୍ୟେ ସ୍ୱରଭାନୁ ବସିଥିଲା। ମୋହିନୀ ରୂପରେ ତ ଲକ୍ଷ୍ମୀ ଦଉଛନ୍ ଯେତେବେଲେ ଅମୃତ, ହଁ, ହଁ। ସେ ଚନ୍ଦ୍ର ସୂର୍ଯ୍ୟର ମଝି ଯେତେବେଲେ ବଇଛେ, ହଁ। ଆଗୋ ହସ୍ତେ ଅମୃତ ପଡ଼ନ୍ତେ ଗର୍ଭକୁ ଖେପିଲା। ଆଚ୍ଛା। ଯେତେବେଲେ ବାଣ୍ଟୁଛନ୍, ସେ ସମୟ କେ ତାର ହାତେ ଗୁଟେ ବୁନ୍ଦା ପଡିଗଲା, ଯେନ୍ତା ଜାନି ପାରଲେ ଭଗବାନ, ଏ ବୁଆ, ଶଲା ଅସୁରଟା ବଇଛେ ରେ ବଏଲେ। ଆରୁ ଚକ୍ର ପେଶି ନାରାୟଣ କାଟିଦେଲେ ଶିର ଗୋ। ଶୁନ ଗୋ ରାଧା ମୋର ଗଲାର ହାର। ରାହୁ କେତୁ ବଲି କରି ସଂସାର ପ୍ରଚାର ଗୋ। ଶୁନ ଗୋ ରାଧା ମୋର ଗୁଭା ମନ୍ଦାର। ହାଉ ରୁଧିର ଅମୃତ ଯହୁଁ ତଳରେ ପଡ଼ିଲା, ଆର୍ ଲେସୁନ ପିଆଜ ତହୁଁ ଜନମ ହୋଇଲା। ଅମୃତ ରୁଧିର ଯହୁଁ। ଆଜ୍ଞା, ସେ କଳାର ସମ୍ମାନ ରଖି ରାଧା ବାଣୀ ଆରୁ ଆମ ଚନ୍ଦ୍ରସେନା ବୁଢ଼ାକୁ 30 ଟଙ୍କା ଦେଇଛନ୍, ଭଗବାନ ମଙ୍ଗଳ କରନ୍ତୁ ବୋଲାନ୍ତି କେ ବାର। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ହଉ ବୋଲାନ୍ତି କେ ବାର। ହରି ବୋଲ। ହଏ, ହଏ ଆଜ୍ଞା, ଯେନ୍ ସେ ଚକ୍ରପେଶୀ ନାରାୟଣ କାଟିଦେଲେ ଶିର, ସେଇ ସମୟରେ ଯେତେବେଲେ ସେ ରୁଧିର ଆର୍ ସେ ରକତ ଟିକେ ଯେନ୍ ପଡଲା, ସେଟା ଲେସୁନ ଆର୍ ପିଆଜ ଜନମ ହେଇଛେ ରେ ବୁଆ। ଆର୍ ରୁଧିର ଅମୃତ ଯହୁଁ ତଳରେ ପଡ଼ିଲା, ଆର୍ ଲେସୁନ ପିଆଜ ତହୁଁ ଜନମ ହୋଇଲା। ଆର୍ ତେଣୁ ବୋଲି ଆଇଁଷ ବୋଲି ସଂସାର ପ୍ରଚାର ଗୋ। ରସାନନ୍ଦ ଲେଖିଲେ ଗୀତର ଗୋ। ଆର୍ ଜାନିପଡ଼ା ଅଟେ ତାଙ୍କର ଘର। ଶୁନ ଗୋ ରାଧା ମୋର ଗଲାର ହାର। ହେ ଗୋ ରାଧା, ହେ ତୁମର ଲାଲ ଶାଢ଼ୀ ଥି ମୋର ମନ ଗୋ ଧନ କରନ। ଇ ଶାଢ଼ୀ କାଁ କରବ ଗୋ ମଲମଲିଆ? କିଛି ନେଇ, ବର୍ଣ୍ଣନା ଟିକେ କରୁଛେଁ। ଏଟା ପିନ୍ଧା ପିନ୍ଧି କରବ କେଁ? ଆଗୋ ତୁମର ଲାଲ ଶାଢ଼ୀ ଥି ମୋର ମନ ଗୋ ରାଧା କରନ। ମଲମଲିଆ, କେତେ ମଲମଲ ହଉଥିସ। ଆରେ ମ୍ୟାଚିଂ ଚୁଡ଼ି କେ ଟିକିଲି ସୁନ୍ଦର ଦିଶେନ ଗଲା ରତନ। ପୁରା ଗିଲି ଦେଲା ବେଲେ ଲାଗୁଛ ନାଇଁ ଗୋ। ଆଗୋ ତୁମର ମନ ଜାନି ଧନ। ଏ ବୁଆ, ଆଗୋ ତମକୁ କେତେଟେ ଘିନି ଦେମିନ। ଦେଖୁଛ? ହେ ମୀନା ବଜାର ଘିନି ଦେବ। ଆଗୋ ତୁମର ମନ ଜାନି ଧନ, ଆର୍ କେତେଟେ ଘିନି ଦେମିନ। ଆଗୋ ତୋର ପାଗଲା ମନ ଛନ ଛନ ଗଲା ରତନ। ହେ ତୁମର ଲାଲ ଶାଢ଼ୀ ଥି ମୋର ମନ ଗୋ ଧନ, ବିଶ୍ୱାସ କରନ। ବୁଆ, ତୁଇ ଯେତେ ପାଇଥିଲୁ ସବ୍ ଦେଇଦେବୁ କାଁ ବୋଲଛେ। ହଏ ହୋ, ଫେର୍ ସେ ଝିଅ 10 ଟଙ୍କା ଦେଇଛନ୍, ଭଗବାନ ମଙ୍ଗଳ କରନ୍ତୁ ବୋଲାନ୍ ଦେଖି ବାର। ହରି ବୋଲା। ଆଜି ସେ ଜଗନ୍ନାଥ ମହାପ୍ରଭୁଙ୍କର ତାଙ୍କର ମନ୍ଦିର ପ୍ରତିଷ୍ଠା ଉପଲକ୍ଷେ, ହଁ, ହଁ। ସେ ଜଗତର ନାଥ ଜଗନ୍ନାଥ ତାଙ୍କର ସର୍ବମଙ୍ଗଳ କରନ୍ତୁ ବୋଲାନ୍ ଦେଖି ବାର। ହରି ବୋଲା। ବିଶ୍ୱାସ କର ଗୋ ମୋର ଫୁଲେଇ। ଆଗୋ ରାଧା। ହଁ। ତୁମର ସେ ଗାଏ ଚରିଆ ବୁଢ଼ା ମୁଇଁ। କେନ ନେ? ହଁ। ଇଟା ତମର ଦାଦା ଲୋ। ହଁ। ହଏ, ହଏ। ହଏ ଲୋ, ବିଶ୍ୱାସ ଲାଗଲା ନ? ଘିଚି କରି ମୁଡ଼ିଆଟେ ମାର। ଆଁ? ଘିଚି ହେଇକରି ମୁଡ଼ିଆଟେ ମାର ବୋଲଛେ। ମାଇଲେ ରେ ବୁଆ। ହେଁ। ସତେ କେଁ? ହଏ, ହଏ। ହଏ କି ପ୍ରାଣନାଥ ଉଲଗିଟେ ହଉଛେ। ଆହା, ସର୍ବା ଇ ବୁଆ ହେନ୍ତା ଉଲଗି ହେସ? କେନ୍ତା କରି ସେ? ତମର ମା ବୁଆ ଶିଖେଇଛନ୍ କି ନି? ହଏ କି ପ୍ରାଣନାଥ ଉଲଗିଟେ ହଉଛେ। ଏ ବୁଆ, ଇଆଡ଼େ ମୋର ଆଡ଼େ ପଚ୍ କରବ କି ମତେ ଆଗକେ ଯିବାର ପଡ଼ବା? ଆହା, ସର୍ବାରିଷ୍ଟ ଶାନ୍ତି, ମାନବତୀ, ଗୁଣବତୀ, ଲକ୍ଷ୍ମୀବତୀ, ବିଜଲିବତୀ, ଅଗରବତୀ, ମହମବତୀ, ଉଠ, ଉଠ। ଆର୍ ଗୁଟେ ବତୀ ନି ହୁଏ, ମୁଇଁ ତ ଫେଲ୍ ଅଛେ। ଆଗୋ ଚନ୍ଦ୍ରସେନା ବୋଲେ, ଆଲୋ ରାଧିକା, ଖାବାର୍ କେ ଦିଅ ଗୋ ମାଗୁଛେ କା। ହେ ରାଧା ଆଣିଦେଲେ ଭୋଜନ ପାଣି। ରାଧା ଆଣିଦେଲେ ଭୋଜନ ପାଣି। ବସି ଚନ୍ଦ୍ରସେନା କରେ ଭୁଞ୍ଜନୀ ମୋର୍ ସୁରୁ ନନୀ, ମୋର୍ ତ କେନ୍ଦୁ ବାଢ଼ି ଦେବୁ ଆଣି ଟିକେ ନନୀ ରେ। ଆଗୋ ରାଧା। ଆରେ ଆହା ମୋର୍ ରାଧା ସୁନ୍ଦରୀ ରେ, ନାଗରୀ ମୋର୍, ଆହା ମୋର୍ ରାଧିକା ଗୁରି। ଆହା ମୋର୍ ରାଧା ସୁନ୍ଦରୀ ରେ, ନାଗରୀ ମୋର୍, ଆହା ମୋର୍ ରାଧିକା ଗୁରି। ତୁମର୍ ଲାଗି ମୁଇଁ ଗୋ ରହିଛେଁ ଟାକି, ତୁମର୍ ଲାଗି ମୁଇଁ ରହିଛେଁ ଟାକି। ଗାହା ଗୁଠା କିନ୍ଦିରି କିନ୍ଦିରି ରାଧିକା ଗୁରି। ହେ ଗାହା ଗୁଠା କିନ୍ଦିରି କିନ୍ଦିରି ରାଧିକା ଗୁରି। ଏ ତୁମର୍ ସେବା କରି ଗୋ, ତୁମର୍ ସେବା କରି ଗୋ, ତୁମର୍ ସେବା କରି। ରାଧା ଚନ୍ଦ୍ରସେନାର ଯୁଗେ ଯୁଗେ ଭାବ ଅଛେ ବାବୁ। ତୁମର୍ ସେବା କରି ଦିନ ମୋର୍ ସରି ରାଧିକା ଗୁରି। ତୁମର୍ ସେବା କରି ଦିନ ମୋର୍ ସରି ଫୁଲ ଚତୁରୀ।